ଦହି ବାଇଗନ୍, ଦହି ଭେଣ୍ଡି ତ ଖାଇଥିବେ, ଦହି ରସଗୁଲା କେଭେ ଖାଇଛନ୍ କେଁ? Hello friends, welcome to Pari Yummy Recipe. ଏଜ୍ ଚାଲୁନ୍ ଦହି ରସଗୁଲା ବନାମା। ଇଟା ନିକେ ଖାଇବାର୍ ଲାଗି ବହୁତ ଟେଷ୍ଟି ଆଉ ବନାବାଟା ବି ବହୁତ ସହଜ ଏ। ଦେଖୁନ୍, ଦହି ରସଗୁଲା କେନ୍ତା ଦିଶୁଛେ। ଇତାର୍ ଟେଷ୍ଟ ନିକେ ଟିକେ ଟିକେ ଖଟା, ଟିକେ ଟିକେ ମିଠା ଆଉ ଟିକେ ଟିକେ ରାଗ୍ ଲାଗୁଥିସି ଆଉ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ମୁଇଁ ଘରେ ଏକା ରସଗୁଲା ବନେଇ ଦେଇଛେଁ ଇଟା। ଇଥିର୍ ଲାଗି ମେନ୍ ଜିନିଷ୍ ନେମା ଦହି। ମୁଇଁ ଗାଢ଼ା ଦହି ପୁରା ନେଇଛେଁ, ଆରୁ ମୁଇଁ ପୁରା 9 ଚାମଚ ଦହି ନେଇଛେଁ। ମାନେ ରସଗୁଲାର ଅନୁସାରେ ଦହି ନେବେ, ଯେନ୍ତା କି ରସଗୁଲାଟା ଦହି ଥିନ୍ ବୁଡ଼ି ପାରୁଥିବା। ଦହି ନେଲା ପରେ ଏଛେନ୍ ଦହିକେ ଭଲସେ ଫେଣ୍ଟି ନେମା। ଦହିକେ ଫେଣ୍ଟବାର୍ ଜରୁରୀ ଏ। ଦହି ଫେଟି ସାରଲା ପରେ ମୁଇଁ କଞ୍ଚା ମିର୍ଚା ନେଇଛେଁ, ଦୁଇଟା କଞ୍ଚା ମିର୍ଚା ନେଇଛେଁ, ଏଟାକେ ଛୋଟ୍ ଛୋଟ୍ କରି କାଟି ନଉଛେଁ। ତାପରେ ନେଇଯିମା ଫ୍ରେଶ୍ ଗାଜର, ଆଉ ଗାଜରକେ ବି ଇଥିନ୍ କୁରି ନେମା। ତାପରେ ମୁଇଁ ନେଇଛେଁ ଆମ୍ ଅଦା, ଆଉ ଏଟାକେ ବି କୁରି କରି ପକେଇଦେମା। ଆମ୍ ଅଦାର ବାସ୍ନା ବହୁତ ବଢ଼ିଆ ଲାଗ୍ସି ଇଥିନ୍। ତାପରେ ଚାଟ୍ ମସଲା ଦେମା, ତାପରେ କଲା ନୁନ୍ ଦେମା, ତାପରେ ଯେନ୍ ଆମେ ନର୍ମାଲ୍ ନୁନ୍, ଯେନ୍ ଧଲା ନୁନ୍ ଆମର୍, ସେଟା ପକାମା। ନୁନ୍ ବେଶୀ ନାଇଁ ଦେବେ, ନାହେଲେ ନୁନିଆ ଲାଗ୍ବା। ଆଉ ଭଲସେ ଘାଣ୍ଟି ଦେମା। ତାପରେ ଦେଖୁନ୍, ଦହିଟା ପୁରା ରେଡ଼ି ହେଇଯାଇଛେ। ତାପରେ ଏଛେନ୍ ରସଗୁଲାକେ ଏନ୍ତା ଚିପି ଚିପି କରି ପକାମା ଏଥିନ୍। ମୁଇଁ ଆଠଟା ରସଗୁଲା ପୁରା ନେଇଛେଁ। ତାପରେ ଇ ଯେନ୍ ଚିନି ଶିରାଟା, ଏ ଶିରାଟା 2 ଚାମଚ ପକେଇଛେଁ। ମିଠା ଯେତ୍କି ଦରକାର ସେତ୍କି ପକାବେ। ମୁଇଁ 2 ଚାମଚ ପକେଇଛେଁ। ଆଉ ଏଟାକେ ଭଲସେ ଚାମଚ ଥିନ୍ ଘାଣ୍ଟି ନେମା। ତାପରେ ତାର୍ ଉପରେ ଆମେ ଗାଜର ଟିକେ, ତାପରେ ଆମ୍ ଅଦା ଟିକେ, ଏଟାକେ କୁରି କରି ପକେଇଦେମା। ତାପରେ କାଶ୍ମୀରୀ ଲାଲ ମିର୍ଚା ଗୁଣ୍ଡ ଟିକେ ଭୁରେଇ ନେମା ଏଥିନ୍, ଆଉ ତାପରେ ସେ ବ୍ଲାକ୍ ସଲ୍ଟ ଟିକେ ତାର୍ ଉପରେ ଭୁରେଇ ଦେମା। ଦେଖୁନ୍, ଦହି ରସଗୁଲା ପୁରା ରେଡ଼ି ହେଇଯାଇଛେ। ଆଶା କରୁଛେଁ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। Thank you.